ଏ ବୁଆ, ଇନ ମୋର୍ 500 ଟଙ୍କିଟେ ଥିଲା, କିଏ ନେଲା? ମା ତ ଆଇଥିଲେ, ମାକେ ପଚରାମି ଯାଏସି। ମା। କାଁ ବୋଇଲ ତ? ମୋର୍ 500 ଟଙ୍କିଟେ ହେନ ଥିଲା, ଦେଖିଛ କେଁ? ବୁଆ, ନି ଦେଖିନି ଗୋ। ତମେ ନେଇଛ କେଁ? କେନ ରଖିଥିଲ, ମୁଇଁ କେନ୍ତା କି ଜାନ୍ମି ନେମି ଗୋ? ମତେ ଚୁନ୍ ଠାକୁଛନ୍ ବୁଆ। ତମେ ସକାଲୁ ଯାଇଥିଲ ଯେ, ମୁଇଁ ଦେଖିଛେଁ ତମକେ। ତମର ଘରକେ ମୁଇଁ ଯାଇଥିଲି ଏକା। କେନ ସେ 500 ଟଙ୍କା ରଖିଥିଲ, ଯେ ନି ଦେଖେ ରେ ବୁଆ। ଯେ ମୁଇଁ ତ ଯାଇଥିଲି ବୁଆ, ମୁଇଁ ଦେଖିଛେଁ, ତମେ ଏକା ନେଇଥିବ ନ। ଏ ବୁଆ, ମତେ ନେଲା ବୋଇଲେ ରେ ବୁଆ 500 ଟଙ୍କା, ମୁଇଁ କାହିଁ ଯାଏସି, କାହିଁ ଯାଏସି? और अभी तो रुको, क्लाइमैक्स अभी बाकी। କିନ୍କେ ଯିମି ଆର୍ ରହେମି ଇଟା? ମୋର୍ ଗୁଟେ 500 ଟଙ୍କା ଚୁରାଲା ନ ବଲବେ, କାଲକେ 1000 ବାଟେ ରଖବେ, ଫେନ୍ 1000 ଚୁରେଇ ନେଲେ ବୋଲବେ, ମୁଇଁ କିନ୍କେ ଯାଏସି ରେ ବୁଆ, କିନ୍ ଘାଟର୍ ପାଏନ୍ ପିଇସି? କେଁ ହେଲା, କେଁ ହେଲା, କେଁ ହେଲା, ରଡୁଛ ତମେ? ମୋର୍ 500 ଟଙ୍କା ହେନ ଥିଲେ, ମା ନେଇଯାଇଛନ୍, ଦେଖ ତ। 500 ଟଙ୍କା? 500 ଟଙ୍କା ଲାଗି ତମେ ରଡୁଛ ରାତିର୍ 12 ବଜେ? कौन हैं ये लोग? कहां से आते हैं ये? 500 ଲାଗି? ନିଅ, 1000 ଟଙ୍କା ନିଅ। ଦେଖଲ, ମତେ ଚୁନ୍ ଥାପରବା ଯେ। ମୋର୍ ପୁଅ ନେଇଯାଇଛେ କେତେ ବେଲେ। ରହ, ରହ ମା, ମୁଇଁ ଟିକେ ଦେଖସି, ତମର୍ ପୁଅ ଗଲେ କେଁ ଡୁଙ୍ଗି ଡୁଙ୍ଗା। ଗଲେ ନ। ଦେଖଲ ମା ମୋର୍ ବୁଦ୍ଧି, ତମର୍ 500, ମୋର୍ 500। ଯା ହୋ, ବୁଦ୍ଧିଟେ ଶିଖଲ ରେ ମା।